ଜୁହାର। ବାଟକଣା ଉଛରକେ ମତେ ଡାକିକରି ମୁଇଁ ଧନ୍ୟବାଦ କରୁଛେଁ। ଆର୍ ମୋର୍ ସମ୍ମୁଖରେ ବସିଥିବା ମାନ୍ୟଗଣ୍ୟ ମା ମାନେ, ଆଜ୍ଞା ମାନେ, ସମସ୍ତଙ୍କୁ ମୋର୍ ମୁଡ଼ିଆ, ଆର୍ ତାର୍ ସାଙ୍ଗେ ଛୋଟ ଛୋଟ ଭଉଣୀ ଭାଇମାନଙ୍କୁ ମୋର୍ ସ୍ନେହ। ମୋର୍ ନାଁ ଦୀପାନ୍ବିତା ମହାନା, ଆଉ କବିତାର ଶୀର୍ଷକ ହେଲା ସବୁ ସହି ଯାଏସି ବୋଲି ଟୁକେଲର ବିନକା ସୁବର୍ଣ୍ଣ। ସଂସାର ଭିତରେ ଟୁକେଲ ଜୀବନଟେ ପାଇଛୁ ବୋଲି, ସଂସାର ଭିତରେ ଟୁକେଲ ଜୀବନଟେ ପାଇଲୁ ବୋଲି, ମନେ ନାଇଁ ଧରୁ କାହାରି ରାଗ ରୁଷା ଗାଲି କଲି, ମନେ ନାଇଁ ଧରୁ କାହାରି ରାଗ ରୁଷା ଗାଲି କଲି। ସଂସାର ନ ରହି ମା ବୁଆର ଲାଡ଼େ ଗେଲେ, ସଂସାର ନ ରହି ମା ବୁଆର ଲାଡ଼େ ଗେଲେ, ଛୁଆ ଦିନୁ ବଡ଼ କରି ରାନୀ ଭୋଗ କରି ଲାଡ଼ଲି ହୋଇଥିଲୁ, ଟୁକେଲ ଜନମଟେ ପାଇକରି, ଟୁକେଲ ଜନମଟେ ପାଇକରି। ସବୁ କଥାକେ ସହି ଯାଏସୁଁ ବୋଲି ତ ଟୁକେଲର ଜୀବନ, ସବୁ କଥାକେ ସହି ଯାଏସୁଁ ବୋଲି ତ ଟୁକେଲର ଜୀବନ। ଘରଟେ କରିଗଲେ ପଥର ପଡ଼ଲେ ସହେବୁ ବୋଲି, ଘରଟେ କରିଗଲେ ପଥର ପଡ଼ଲେ ସହେବୁ ବୋଲି, କହିଥିସନ୍ ବିହା ଦେଲେ ବେଲେ ମା ବୁଆ, ମା ବୁଆ। ସହିଦେଲେ ତ ଟୁକେଲର ଜୀବନ, ସହିଦେଲେ ତ ଟୁକେଲର ଜୀବନ। ଆରୁ ନାଇଁ ସହି ପାରଲେ, ଆରୁ ନାଇଁ ସହି ପାରଲେ ଭାଙ୍ଗବା ଘର, ଭାବ ପ୍ରେମ, ବନ୍ଧୁ ବାନ୍ଧବ କୁଟୁମ, ଭାଙ୍ଗବା ଘର, ଭାବ ପ୍ରେମ, ବନ୍ଧୁ ବାନ୍ଧବ କୁଟୁମ। ସେଥିର୍ ଲାଗି ତ ସବୁ ସହି ଯାଏସି ବୋଲି ଟୁକେଲର ଜୀବନ, ସେଥିର୍ ଲାଗି ତ ସବୁ ସହି ଯାଏସି ବୋଲି ଟୁକେଲର ଜୀବନ। କେତେ ହିନମାନ କରସ ଆମକୁ ସଭେ, କେତେ ହିନମାନ କରସ ଆମକୁ ସଭେ, ଆମର୍ ପେଟ୍ ଚିରି କରି ବାହାରିଥିସ ତମେ ମାନେ ସଭେ, ତମେ ମାନେ ସଭେ। ଆମକେ କରସ ଗାଲି, ଆମକେ କରସ ଗାଲି। ଟୁକେଲ ମାନକେ କେହି ନାଇଁ ଚିହ୍ନି ପାରଲ ବୋଲି, ଟୁକେଲ ମାନକୁ କେହି ନାଇଁ ଚିହ୍ନି ପାରଲ ବୋଲି। ସବୁ ସହି ଯାଏସି ବୋଲି ତ ଟୁକେଲର ଜୀବନ, ସବୁ ସହି ଯାଏସି ବୋଲି ତ ଟୁକେଲର ଜୀବନ। ନି ଖାଇଥିଲେ, ନି ଖାଇଥିଲେ ଖାଇଛେ ବଲବାକେ ପଡ଼ସି, ନି ଖାଇଥିଲେ ଖାଇଛେ ବଲବାକେ ପଡ଼ସି। ଅଭାବେ ଥିଲେ ବି, କପଟା ଖଣ୍ଡେ ନି ଥିଲେ ବି, ସବୁ ଘରେ ଅଛେ ବୋଲି ସବକେ କହେବାକେ ପଡ଼ସି, ସବକେ କହେବାକେ ପଡ଼ସି। ସବୁ ସହି ଯାଏସି ବୋଲି ତ ଟୁକେଲର ଜୀବନ, ସବୁ ସହି ଯାଏସି ବୋଲି ତ ଟୁକେଲର ଜୀବନ। ଆଖିର୍ ଲୁହୁକେ ପି, ହୁରୁଦର ଦରଦକେ। ଶାଶ୍ ଘରେ କଥା ପଡ଼ଲେ, ଶାଶ୍ ଘରେ କଥା ପଡ଼ଲେ କହେସନ୍, ଯା ତୋର୍ ବୁଆ ଘରକେ, ଯା ତୋର୍ ବୁଆ ଘରକେ। ଆର୍ ମା ଘରକେ ରୁଷି କରି ଗଲେ କହେସନ୍ ଭାଇ ବହୁ, ଯା ତୋର୍ ଶାଶ୍ ଘରକେ, ଯା ତୋର୍ ଶାଶ୍ ଘରକେ। ନି ଜାନି ପାରଲୁ ଆମେ ଟୁକେଲ କେନ୍ଟା ଆମର୍ ଘର୍ ବୋଲି, କେନ୍ଟା ଆମର୍ ଘର୍ ବୋଲି। ଛି, ଛି, ଏ ହିନମାନ ଟୁକେଲର ଇ ଜୀବନ, ଇ ଟୁକେଲର ଜୀବନ। ତଥାପି ଟୁକେଲର ଡିମାଣ୍ଡ କିଛି ନେଇ ଥାଏ, ତଥାପି ଟୁକେଲର ଡିମାଣ୍ଡ କିଛି ନେଇ ଥାଏ ତାକର୍ ଠାନେ। ତମର୍ ପ୍ୟାରର ଭୁକାଟେ ଟୁକେଲର ଜୀବନ। ଆରେ ତମର୍ ପ୍ୟାରର ଭୁକାଟେ ଇ ଟୁକେଲର ଜୀବନ। ଯେତେ କାମ କଲେ ବି ନି ବାଧେ ତାହାକେ, ନି ବାଧେ ତାହାକେ। ତୁମର୍ ହାତ୍ ଯଦି, ତମର୍ ହାତ୍ ଯଦି ପିଠି ଠାନେ ସାଉଁଲି ଦବ ଟିକେ, ସାଉଁଲି ଦବ ଟିକେ, ଜିଁ ଯିବାକେ ମନ୍ ଲାଗ୍ସି ଆର୍ ଦିନଟେ, ଜିଁ ଯିବାକେ ମନ୍ ଲାଗ୍ସି ଆର୍ ଦିନଟେ। ଆରେ ଦୁହି କୁଲର୍ ହିତା ବୋଲି ତ ଦୁହିତା, ଆରେ ଦୁହି କୁଲର୍ ହିତା ବୋଲି ତ ଦୁହିତା ଇ ଟୁକେଲର ଜୀବନ। ଦୀପର୍ ଧରମ୍ ହେଲା ଅଲଗା ଲୋକକେ ଉଜାଲା ଦେବାର୍। ଦୀପର୍ ଧରମ୍ ହେଲା ଅଲଗା ଲୋକକେ ଉଜାଲା ଦେବାର୍। ନିଜେ ଅନ୍ଧାରେ ରହି ମହମବତୀ ଯେନ୍ତା ତରଲି ତରଲି ଜଲି ସରି ଯାଏସି, ମହମବତୀ ଯେନ୍ତା ତରଲି ତରଲି ଜଲି ସରି ଯାଏସି, ଅଲଗା ଲୋକକେ ଉଜାଲା ଦେଇକରି, ଠିକ୍ ହେନ୍ତା ଟୁକେଲର୍ ଜୀବନ ତୁମର୍ ଘରର୍ କାଠ୍ ଦୁଇ ଖଣ୍ଡ ଥି ଖାର୍ ହେଇଯିବା ଇ ଟୁକେଲର୍ ଜୀବନ ଦୀପ୍, ଖାର୍ ହେଇଯିବା ଇ ଟୁକେଲର୍ ଜୀବନର୍ ଦୀପ୍, ଜୀବନର୍ ଦୀପ୍। ସବୁ ସହି ଯାଏସି ବୋଲି ତ ଟୁକେଲର୍ ଜୀବନ, ସବୁ ସହି ଯାଏସି ବୋଲି ତ ଟୁକେଲର୍ ଜୀବନ, ସବୁ ସହି ଯାଏସି ବୋଲି ତ ଟୁକେଲର୍ ଜୀବନ। ଧନ୍ୟବାଦ। ବହୁତ ବଢ଼ିଆ କବିତା।